ଆପଣମାନେ ଇ ଦୃଶ୍ୟକେ ଦେଖିକରି ଲାଗୁଥିବା କି ମୁଇଁ କେନ୍ ବନ୍ଧରେ ଅଛେଁ ବୋଲିକରି। ବାକି ମୁଇଁ ଜନେଇ ଦେବାର୍ ଲାଗି ଚାହୁଁଛେଁ, ଇଟା କେନ୍ସି ବନ୍ଧ ନେଇସେ, ଇଟା ବଲାଙ୍ଗୀରର ମା ସମଲେଇଙ୍କର ମନ୍ଦିର। ଦେଖି ପାରୁଥିବେ ଇ ଜାଗାରେ କେନ୍ତା ହିସାବରେ ପାନି ଜମା ହେଇଛେ। ଇଟା ଦେଖୁନ୍, ଆଁଠେ ଆଁଠେ ପାନି ଭିତରେ ମା ସମଲେଇ ଇହାଦେ ପୂଜା ପାଉଛନ୍, ଆଁଠେ ଆଁଠେ ପାନି ଭିତରେ। ଇଟା ଆମେ ଆପଣମାନକେ ଦେଖଉଛୁଁ ବଲାଙ୍ଗୀରରୁ ଲାଇଭ୍। ଇହାଦେ କେନ୍ ଅବସ୍ଥାରେ ପଡ଼ି ରହିଛନ୍, ଛତା ଟିକେ ଦିଅ ତ। ଇହାଦେ ଝୋ ଝୋ ବର୍ଷା ହଉଛେ, ଆଉ ଇ ଝୋ ଝୋ ବର୍ଷାରେ ପୁରା ବେହାଲ ହେଇଛେ ବଲାଙ୍ଗୀର ସହର। ଆଉ ଦେଖି ପାରୁଥିବେ ମା ସମଲେଇଙ୍କର ମନ୍ଦିର ଭିତରେ କେନ୍ତା ହିସାବରେ ପାନି ରହିଛେ। ଦେବୋତ୍ତର ବିଭାଗ ଇ ମା ସମଲେଇ ମନ୍ଦିର ଲାଗି କୋଟି ଟଙ୍କା ଦେଇଛନ୍, ବାକି ଆଜିର ଦିନ ତକ ବି କୋଟି ଟଙ୍କାର କାମ ନି ହେବାର ତାଲି କି 1 ଟଙ୍କାର କାମ ନି ହେବାର ତାଲି। ବାକି କେନ୍ ଜାଗାରେ ଯଦି ହେଇଥିବା, ଏତେ ବେଲ ତକ ନି ଦିଶବାର ତାଲି। ମତେ ସେ କଥା ସୋର ପଡ଼ି ଯାଉଛେ, ଯେତେବେଲେ ଇନକେ ପାଣ୍ଡିଆନ ଆଜ୍ଞା ଆସିଥିଲେ, ସେହି ପାଣ୍ଡିଆନ ଆଜ୍ଞା ଯେତେବେଲେ ଆସିଥିଲେ, ଇ ଜାଗାରେ ରହିକରି ଦେଖେଇଥିଲେ କି ପାଣ୍ଡିଆନ ଆଜ୍ଞାଙ୍କୁ ସମଲେଇ ପ୍ରୋଜେକ୍ଟଟା କେନ୍ତା ହିସାବରେ ବନବା ବୋଲିକରି। ସେଇ ଆଜ୍ଞା ବାବୁ ହିସାବରେ ଆସିଥିଲେ ଆଉ ଦେଖି ଦେଇଥିଲେ ଇ ଜାଗାରେ କେନ୍ତା ହିସାବରେ ପ୍ରୋଜେକ୍ଟ ବନବା। ତାଙ୍କୁ ହେଇଯିବାନ ପାଖାପାଖି 6-7 ମାସ ସେ ଆସବାର। ହେଲେ ଆଜିର ଦିନ ତକ ବି 1 ଟଙ୍କାର କାମ ନି ହେବାର ତାଲି, ଯେନ୍ଥିର୍ ଲାଗି ବୋଲିକରି ମା ସମଲେଇ ଆଁଠେ ଆଁଠେ ପାନି ଭିତରେ ଅଛନ୍। ଆସୁନ୍ ଟିକେ ଭିତରକେ ଦେଖବେ ଆପଣମାନେ କି କେନ୍ତା ହିସାବରେ ପାନି ରହିଛେ ସେଇ ମନ୍ଦିର ଭିତରେ। ଏଇଟା ତ ବାହାରର ଦୃଶ୍ୟ ହେ, ବାହାରରେ ଆଁଠେ ଆଁଠେ ପାନି ଅଛେ, ସେହି ଭିତରେ କେନ୍ତା ହିସାବରେ ପାନି ଜମା ରହିଛେ। ଆସୁନ୍, ଏଟା ଆମେ ଆପଣମାନକେ ଲାଇଭ୍ ଦେଖଉଛୁଁ, ଲାଇଭ୍ ମାଧ୍ୟମରେ। ଦେଖି ପାରୁଥିବେ, ଏଇ ଜାଗାରେ ପୂଜକ ଆଜ୍ଞା ବି ଅଛନ୍। ପହଲା ଇନର ଅବସ୍ଥାଟା ଆପଣମାନେ ଟିକେ ଦେଖିଦଉନ୍। ଦେଖି ପାରୁଥିବେ, ଏଇଟା ମନ୍ଦିରର ଭିତରର ଦୃଶ୍ୟ। ଇଆଡ଼େ ଝୋ ଝୋ ପାଏନ୍ ବର୍ଷୁଛେ, ଇଆଡ଼େ ଦେଖୁନ୍ ମା ଅଛନ୍। ମା ଯେନ୍ ଜାଗାରେ ଅଛନ୍, ସେଇ ଜାଗାରେ କେତେ କେତେ ପାଏନ୍ ଅଛେ, ଆପଣ ଟିକେ ନଜର ଦଉନ୍। ଯଦି ଇ ଜାଗାରେ ପଇସା ଆସିଛେ, ଯୋଜନା ବି ହେଇଛେ, ବାକି ଏତେ ଦିନ ତକ୍ ଇ ଜାଗାର କାମ କାଁ ହେଲା ଯେ ନି ହେଇ ପାରୁଛେ? ବହୁତ ସାରା ଜାଗାରେ ଦୁର୍ନୀତିର ଅଭିଯୋଗ ଆସୁଛେ, ବହୁତ ସାରା ଜାଗାରେ ଦୁର୍ନୀତି ହଉଛେ ବୋଲି ଅଭିଯୋଗ କରୁଛନ୍ ଲୋକମାନେ କେନ୍ସି ସ୍କୁଲ ମାନକେ। ବାକି ଇଟା ତ ମା ହେଇଗଲେନ, ମାନେ ଲୋକମାନକେ ତ ନି ଛାଡ଼ଲେ, ଇହାଦେ ମାକେ ବି ନି ଛାଡ଼ଲେ, ଯେନ୍ଟା କି ଇ ଜାଗାରେ ଦୃଶ୍ୟ ଦେଖବାର୍ କେ ମିଲୁଛେ। ଇ ଜାଗାରେ ତାଙ୍କର କମିଟିର କିଛି ସଦସ୍ୟ ଅଛନ୍, ତାଙ୍କର ସାଙ୍ଗେ କଥା ହେମା। କାଣା କହେବେ ଆଜ୍ଞା, ଇଟା ପାନିର ଅବସ୍ଥା ଏନ୍ତା କେତେ ବେଲୁ ପାଏନ୍ ବର୍ଷୁଛେ ଯେ ଇଟା? ଜୟ ମା ସମଲେଇ। ମୁଇଁ ସମଲେଇ ମନ୍ଦିର ଆଳତି କମିଟିର ସଦସ୍ୟ ଆଏ। ଆଉ ଇନ ବାରମ୍ବାର ଇ ଜିନିଷ ଉପରେ ପ୍ରଶାସନକେ କହେଲା ପରେ ବି କିଏ ଶୁନବାର ନାଇଁନ, ଯେନ୍ଟା କି ଆଜି ଡେଟ୍ରେ ଇ ଅସୁବିଧା ସମ୍ମୁଖୀନ ହେବାର ଲାଗି ପଡୁଛେ। ଆମେ ଅଲରେଡି ଏବେ ରିସେଣ୍ଟ ବି କଲିକେଶ ଆଜ୍ଞାକୁ ଭେଟି କରି ଆମେ ଦେଇଥିଲୁ ଲେଖିକରି ପେପରରେ ଯେ ଇ ବର୍ଷା ଉପରେ ଟିକେ ଦେଖୁନ୍, ଡ୍ରେନେଜ ସିଷ୍ଟମ ଉପରେ ଟିକେ କାମ କରୁନ୍ ବୋଲିକରି, ଯେନ୍ଟା କି କିଛି ତାର ସମାଧାନ ନାଇଁ ହେଇପାରବାର। ଆଉ ରିସେଣ୍ଟ ଦେଖୁନ୍, ଗୁଟେ ନ ଖାଲି ଛାତ ପଡିଛେ, ଯେନ୍ଟା କି 2 କୋଟି ଟଙ୍କା ସାଙ୍କସନ ହେଇଥିଲା ବୋଲୁଥିଲେ ମନ୍ଦିର ନାଁରେ, 2 ଲାଖ ଟଙ୍କାର ଛାତ ପଡିଛେ, ତାର ବାହାରେ ଆଉ କିଛି କାମ ହିଁ ନାଇଁ ହେବାର, ଯେନ୍ଟା କି ଆଜ ତକ୍ ତାର ସେଣ୍ଟ୍ରିଂ ବି ଭଟାରେ ନାଇଁ ଖୁଲବାର ତାଲି। ତ କାଣା ହଉଛେ କିଛି ବୁଝି ନି ହେବାର ଇ ବାବଦରେ। ତ ଇ ବାବଦରେ ଟିକେ ସମାଧାନ ହେତା ବେଲେ ବେଟର ହେତା। ଆପଣ କହୁଛନ୍ 2 କୋଟି ଟଙ୍କାର ସାଙ୍କସନ ହେଇଥିଲା, ଭୋଟ ପୂର୍ବରୁ ଇନକେ ଭିକେ ପାଣ୍ଡିଆନ ଆଜ୍ଞା ବି ଆସିଥିଲେ, ଆଉ ସେ ଇ ଜାଗାରେ ପ୍ରୋଜେକ୍ଟକେ ପୁରା ଦେଖିଥିଲେ, ପ୍ରୋଜେକ୍ଟ ବନା ହେଇଥିଲା, ସେଇ ପ୍ରୋଜେକ୍ଟକେ ଦେଖିଥିଲେ, ଆଉ ଇନ ଯେ ଦେବୋତ୍ତର ବିଭାଗର ଯେ ଉପଜିଲ୍ଲାପାଳ ଆଜ୍ଞା ଅଛନ୍, ସେ ତାଙ୍କୁ ପୁରା ଭାବରେ ବିସ୍ତାର ଭାବରେ ବୁଝେଇଥିଲେ। ସେଇ ଦିନରୁ ଆଜିର ଦିନ ତକ କେତେ ତ କାମ ହେଇଛେ? ଜଷ୍ଟ ଖାଲି ଛାତ ଗୁଟେ ଖାଲି ପଡିଛେ, ଯେନ୍ଟା କି ଆମର ହିସାବରେ ଟଙ୍କା 2 ଲାଖର କାମ ଖାଲି ହେଇଛେ, ତାର ବାହାରେ ଆଉ କିଛି କାମ ହିଁ ନାଇଁ ହେବାର ତାଲି। ବାହାରେ ସେଣ୍ଟ୍ରିଂ ବି ଆଜ ତକ୍ ଖୁଲବାର ତାଲି 3-4 ମାସ ହେଇଗଲାନ, ଭିତରେ ଲାଇଟ୍ ବି ନାଇଁ ଜଲେ ଠିକ୍ ସେ, ଲାଇଟ୍ ଲାଗି ବି ବହୁତ ଥର ଆମେ କହିଲୁନ, ଯେନ୍ଟା କି ଅନ୍ଧାର ହେସି ଭିତର। ତ ହେଟା ହିଁ ପ୍ରୋବ୍ଲେମ ହେ। ଆଉ ଇ ପ୍ରୋବ୍ଲେମ ବାରମ୍ବାର ଦେଖତେ ବେଲେ ଭଲ୍ ହେତା। ଦେଖିପାରୁଥିବେ, ଏଇ ଜାଗାରେ ମନ୍ଦିରର ସଦସ୍ୟ ଅଛନ୍। କାଣା କହେବେ, ମନ୍ଦିରର ଇହାଦେ ଇ ପ୍ରକାରର ଡ୍ରେନ୍ ପାନି, ବାହାରର ପାନି ଭିତରକେ ଆସୁଛେ? ଆଜ୍ଞା, ଜୟ ମା ସମଲେଇ। ମୁଇଁ ମୀର ପଟ୍ଟନାୟକ, ଆମର ଆଳତି କମିଟିର ଗୋଟେ ସଦସ୍ୟ। ଇନ ଆଜ୍ଞା ଦେଖୁ, ବାରମ୍ବାର ଅଭିଯୋଗଟା ଦିଆଯାଉଛେ କି ଟିକେ ଏଇଟା ଟିକେ ସହଯୋଗ କରୁନ୍ ଟିକେ ଆଜ୍ଞା, ଏଇଟା ସେଟା ବୋଲି। ଖାଲି ଦରକାର ଥିଲା ଟାଇମରେ ମାର୍ ପାଖକେ ଆଇବେ ନ, ଆର୍ କିଛି ସହଯୋଗ ନି କରବେ, ବେଲେ ଟିକେ ସୁବିଧା ନି କରବେ, ଖାଲି ଦରକାର ଥିଲା ଟାଇମରେ ଆଇବେ, ବେଲେ ଆମେ ଏଇଟା କେନ୍ତା କରମୁ? ବେଲେ ତାକର ବେଇମାନି ସେ, ଖାଲି ଦରକାର ଥିଲା ଟାଇମରେ ଆଇବେ ଯେ ହେବା କେଁ ଆଜ୍ଞା, କହୁନ୍ ଏଇଟା? ଯେତେ ଅଭିଯୋଗ ଦିଆଯାଉଛି, କିଛି କେହି ନି ଶୁନବାର ଆଜ୍ଞା, ବୁଝିଲେ? ଯେତେ ବି କାଣା ଅଭିଯୋଗ ଦିଆଯାଉଛି ଆଜ୍ଞା। ଦେଖିପାରୁଥିବେ, ଏଇଟା ପୁରା ସ୍ପଷ୍ଟ ଜଣା ପଡୁଛି। ଯେତେବେଲେ ଗଲା ଥର ସରକାର ଥିଲେ, ବିଜେଡି ସରକାର ଥିଲେ, ସେଇ ସରକାର ଯେତ୍କି ଆମର ମନ୍ଦିର ରହିଛେ, ମଠ ରହିଛେ, ସେଇ ମନକେ ଉନ୍ନତିକରଣ କରବାର୍ ଲାଗି ବୋଲିକିରି ବହୁତ କୋଟି କୋଟି ଟଙ୍କା ଡୋନେଟ୍ କରିଥିଲେ। ସେଥିର୍ ଲାଗି ସମସ୍ତଙ୍କର ତରଫରୁ ଧନ୍ୟବାଦ ତାଙ୍କୁ। ବାକି ଆଜିର୍ ଦିନରେ ଦେଖି ପାରୁଥିବେ ସେନର୍ ଅବସ୍ଥାଟା କାଣା ରହିଛେ ଯେ ଏଟା ଆମେ ଆପଣମାନକେ ଦେଖଉଛୁ, ଟିକେ ଦୃଶ୍ୟଟା ଦେଖେଇ ଦଉନ୍ କି ଚାରିଆଡେ କେନ୍ତା ପାନି ଜମା ରହିଛେ। ଆଉ ଇଟା ଏନ୍ତା ଇଆଡର ସାଇଡର ପାନି ନିସେ, ବାହାରର ଡ୍ରେନର ପାନି। ଇଆଡେ ଟିକେ ଦେଖେଇ ଦଉନ୍, ଇଆଡେ ଟିକେ ଦେଖେଇ ଦଉନ୍, ଏଟା ସବୁ ଡ୍ରେନର ପାନି ରହିଛେ। ଏଟା ଆମେ ଆପଣମାନକେ ଲାଇଭ୍ ମାଧ୍ୟମରେ ଦେଖଉଛୁ ମା ସମଲେଇ ତାଙ୍କର ମନ୍ଦିରର ଦୃଶ୍ୟ କି ଇ ଜାଗାରେ ବହୁତ ସାରା ଆସିଥିଲା, ଯୋଜନା ହେଇଥିଲା, ବାକି ସେଇ ଯୋଜନାଟା ଆଜିର୍ ଦିନ ତକ୍ କାମ ନି ହେଇ ପାରୁଛେ। ଦେଖି ପାରୁଥିବେ କେତେ କେତେ ପାଏନ୍ ଅଛେ, ହେଟା ଭିତରଟା, ଇ ଭିତରରେ ଦେଖୁନ୍ କି ଆଁଠେ ଆଁଠେ ପାଏନ୍ ଇଟା। ଇଟା ଆର୍ ଥରେ ଉତରି ଦେଲା, ଆଁଠେ ଆଁଠେ ପାଏନ୍, ଏତ୍କି ଦୂର ତକ୍ ପାଏନ୍ ହଉଛେ। ଆଉ ଭିତରେ ମା ବସିଛନ୍, ତାଙ୍କର ଭିତରକେ ବି ଏନ୍ତା ଡ୍ରେନ୍ ପାନି ଯାଉଛେ। ଇଟା କେନ୍ତା ପ୍ରକାରର ବିକାଶ ହେଇଛେ, ଆପଣମାନେ ଥରେ ବିଚାର କରୁନ୍। ଯେତେବେଲେ ଇଲେକସନ ଥିଲା, ସେତେବେଲେ ଯେନ୍ ସରକାର ଥିଲେ, ସରକାର ତ ପରିବର୍ତ୍ତନ ହେଇଗଲେ, ଯେନ୍ ସରକାରଟା ଥିଲେ, ସେ ସରକାରଟା ମା ପ୍ରତି, ଲୋକଙ୍କ ପ୍ରତି ବଡ଼ା ଗହଗହ ହଉଥିଲେ। ଇହାଦେ କାମଟା ପଡ଼ି ରହିଛେ, ଯେନ୍ଟା କି ଟଙ୍କାଟାକର କାମ ନି ହେବାର, ଇ ଜାଗାରେ 2 ଲକ୍ଷର କାମ ହେଇଛେ ବୋଲିକିରି କହୁଛନ୍। ଇ ଜାଗାରେ ପୂଜକ ଆଜ୍ଞା ବି ଅଛନ୍, କାଣା କହେବେ ଆଜ୍ଞା, ମାଙ୍କର ଏନ୍ତା ଅବସ୍ଥା ଦେଖିକରି ଆପଣ କାଣା କହେବେ? ଜୟ ମା ସମଲେଶ୍ୱରୀ। ମନ୍ଦିରର ତ ଛତ୍ ଭାଙ୍ଗି ଯାଇଥିଲା। ପ୍ରଶାସନ ଆଇଲେ, ପାଣ୍ଡିଆନ ସାର୍, ଆଉ ବହୁତ ଯୋଜନା ହିସାବରେ ପବ୍ଲିକ ଆଡ଼ୁ ବି କଥା ହେଇଥିଲା, ପ୍ରଶାସନର ବି କଥା ହେଲା, ଆମେ ପୂଜାରୀମାନେ ବି କିଛି ଆଇଡ଼ିଆ ଦେଇଥିଲୁ। ସେ ସବୁ ଆଇଡ଼ିଆରେ ସେ ଗୁଟେ ଆଇଡ଼ିଆ କରିକରି କିଛି ଟଙ୍କା ଦେଲେ ଯେ, କିନ୍ତୁ ଛତ୍ ପଡ଼ି ଯାଇଥିଲା, ଛତ୍ ପକେଇଦେଲେ। ହେଲେ ଦୀପ ଘର ଭାଙ୍ଗି ଯାଇଛନ୍। ସକାଲ ପାଇଲେ ଦଶହରାଟେ ଆସବା, ଦଶହରାରେ ଏନେ ସମସ୍ତେ ଭକ୍ତମାନେ ଆଇବେ ଦୀପ ଜଲାବାର୍ ଲାଗି। ବର୍ଷା ପାଣି ହଉଛେ, ଡ୍ରେନ୍ ମାନେ ସଫା ନାଇଁ ରହି। କମ୍ ବର୍ଷା ହେଲେ ବି ଡ୍ରେନ୍ ଯେହେତୁ ସଫା ନାଇଁନ, ମନ୍ଦିର ପରିସରରେ ପାଣି ପରିପୂର୍ଣ୍ଣ ହେଇଯାଉଛେ। ଇ ପରିପୂର୍ଣ୍ଣ ହେବାର ବେଲେ ଭକ୍ତମାନେ ଏନେ ଭୁକ୍ତଭୋଗୀ ହଉଛନ୍, ମାଙ୍କର ଦର୍ଶନ କରି ଆସି ନାଇଁ ପାରବାର୍। ସରକାର ପଇସା ଦେଇଛେ ମନ୍ଦିରକେ, ହେଲେ କାର୍ଯ୍ୟ ନାଇଁ ହେବାର୍। ଯଦି କାର୍ଯ୍ୟ ହେବା, ଡ୍ରେନ୍ ସଫା ହେବା, କି କିଛି ନୂଆ ପ୍ଲାନ୍ ଯେନ୍ କର୍ମୁ କାଣା ବୋଲୁଥିଲେ, ଯଦି କରିଥିଲେ ମନ୍ଦିର ବି ସୁନ୍ଦର ହେବା, ଆଉ ଦେବୀ ମା ସମଲେଶ୍ୱରୀଙ୍କର ଆସ୍ଥାସ୍ଥାନ ସୁନ୍ଦର ହେବା। ଆର୍ ବଲାଙ୍ଗୀରବାସୀ ଚାହୁଁଛନ୍ ଯେ ମାଙ୍କର ଆସ୍ଥାନ ଭଲ୍ ହଉ, ଭକ୍ତମାନଙ୍କର ସୁବିଧା ହଉ, ଦେବୀ ନୀତି କ୍ଳାନ୍ତିର ସୁବିଧା ହଉ, ସୁବିଧାର ଉପରେ ବ୍ୟବସ୍ଥା ବି ରହୁ। ଏଟା ବଲାଙ୍ଗୀର ସର୍ବଜନୀୟ ଜାନିଛେ। ପ୍ରତ୍ୟେକ ବର୍ଷ କୁହାଯାଉଛି କି ପଇସା ଦିଆ ହେଇଛେ ଆଉ ପଇସା ଦେବାର ନୁ କାମ ନି ହେବାର ତାଲି। ଇ ଟିକେ କାମ ହେଇଛେ ଆର୍ ବାହାରଟା ଯେନ୍ତା କାମକେ ସେନ୍ତା ପଡ଼ିଛେ। ବାହାରର ଡ୍ରେନ୍ ପାନି ମାଙ୍କର ପାଖକେ ପଲେଇ ଆସୁଛେ। ଏଟାକେ ଆପଣ କାଣା କହେବେ? ଏଟା ଗୁଟେ ବହୁତ ଦୁଃଖର ଜିନିଷଟେ, ଯାହାକେ ଆମେ ମା ବୋଲି ମାନୁଛୁଁ, ଜଗତର ମା ହେଇକରି ବଲାଙ୍ଗୀର ଅଧିରାଷ୍ଟ୍ରୀ ଗ୍ରାମଦେବୀ ରୂପେ ମା ସମଲେଶ୍ୱରୀ ବିରାଜମାନ ହେଇକରି ପଦ୍ମ ସିଂହାସନେ ବସିଛନ୍। ଆର୍ ତାର୍ ଦ୍ୱାରା ଯଦି ବଲାଙ୍ଗୀରର ସବୁ ଡ୍ରେନ୍ ପାଣି ଯଦି ଭିତରକେ ଆସୁଛେ, ଇନୁ ବଡ଼ ଦୁଃଖର ଜିନିଷ ବଲାଙ୍ଗୀରବାସୀର ଲାଗି ନାଇନ କି ପ୍ରଶାସନର ଲାଗି ନାଇନ। କେନ୍ତା କଲେ ସୁନ୍ଦର ହେବା, ସେ ପ୍ରଚେଷ୍ଟା ସମସ୍ତେ ମିଳିମିଶିକରି କରବାରଟା ଆମେ ଭଲ୍ ହେବା। ଦେଖିପାରୁଥିବେ କି, ପୂଜକ ଆଜ୍ଞା କାଣା କହୁଛନ୍ ଯେ ଆଜିର୍ ଦିନରେ ଇ ଅବସ୍ଥା ତ ରହିଛେ, ବାକି ଇ ଅବସ୍ଥାଟା କାଁ ହେଲା ଯେ ରହିଛେ? ଦେଖବାର୍‌କେ ଗଲେ ପଇସା ଇଥିର୍ ଲାଗି ଆସିଛେ, ସେଇ ପଇସାଟା ଯେନ୍ ଆସିଛେ, ସେ ପଇସାଟା କେନ୍ କାମରେ ଲାଗୁଛେ? ଆପଣମାନେ ଦେଖୁନ୍, ଯଦି କାମରେ ଲାଗୁଥିତା, ତାହେଲେ ଆଜି ଇ ଅବସ୍ଥା କାଁ ହେଲା ଯେ ହେଇଥିତା? ଏଟା ଗୁଟେ ଭାବବାର କଥାଟେ ରହିଛେ। ଏଇ ଜାଗାରେ ଆଁଠେ ଆଁଠେ ପାଏନ୍ ରହିଛେ, ଯେନ୍ ପାଏନ୍‌କେ ଦେଖିକରି ମାଙ୍କର ଭକ୍ତମାନେ, ମାଙ୍କର ଛୁଆମାନେ ଏଇ ଜାଗାରେ ଅସନ୍ତୋଷ ପ୍ରକାଶ କରୁଛନ୍। ଇଆଡ଼େ ପାଏନ୍ ଦଲ୍ଲ ଦଲ୍ଲ ଦଲି ଦଉଛେ, ଇଆଡ଼େ ପାଏନ୍‌କେ ପାଏନ୍ ଜମା ହଉଛେ, ଡ୍ରେନ୍‌ର ପାନି ଇ ଜାଗାକେ ପଲେଇ ଆସୁଛେ। ଆପଣ ଦେଖିପାରୁଥିବେ, ଇନ ଡ୍ରେନେଜର କିଛି ସୁବିଧା ନାଇନ। ଦୀପ ଘର, ଦୀପ ଘର କାଇଛେ ହୋ ଦୀପ ଘର? ଦୀପ ଘର ଭାଙ୍ଗି ଦେଇଛନ୍ ସାର୍। ଦୀପ ଘର ଭାଙ୍ଗି ଦେଇଛନ୍, ଦେଖୁନ୍, ଏଟା ରିପେୟାର ନାଇଁ କରବ। ଏ ଭିତରେ ଅଛେ ସାର୍, ଦେଖୁନ୍, ଦୀପ ଘରକେ ଭାଙ୍ଗି ଦେଇଛନ୍, ଲେକିନ୍ ତାକେ ରିପେୟାର କରବାର୍ ଲାଗି ଇନକେ ଯେନ୍ 2 କୋଟି ଟଙ୍କା ଆଇଥିଲା, ଏଥିରୁ ତ 2 ଲାଖ ଟଙ୍କା ଖାଲି ଛାତ ପକେଇ ଦେଇଛନ୍। ଦେଖୁନ୍, ହେତାର ସେଣ୍ଟ୍ରିଂ ବି ନାଇଁ ଖୁଲବାର ତେଲ। କିନ୍ତୁ ଦୀପ ଘରଟା ଭାଙ୍ଗି ଦେଇଛନ୍। ସେ ଆଗକେ ଦଶହରା ହଉଛେ, ଭକ୍ତମାନେ ଆଇବେ ଯେ ଦୀପଟା କେନ ଜଲାବେ ହେଲେ କହୁନ୍, କହୁନ୍, ଦୀପଟା କେନ ଜଲାବେ? ଦେଖିପାରୁଥିବେ, ମାର ଭକ୍ତମାନେ କେନ୍ତା ଅସନ୍ତୋଷ ପ୍ରକାଶ କରୁଛନ୍ ଇ ବାହାରର ପାନି ଇନକେ ପଶି ଆସବାରଟାକେ ନେଇକରି। ଏଟାକେ ଆପଣମାନେ କେନ୍ତା ହିସାବରେ ଦେଖୁଛନ୍? ଦୀପ ଘରଟା ଏଟା ଦୀପ ଘର, ଦୀପ ଘର। ଏଟା ଦେଖିପାରୁଥିବେ ମା ସମଲେଇ ମନ୍ଦିରର ଦୀପ ଘରର ଅବସ୍ଥା। ସବୁ ଜାଗାରେ ପାଏନ୍ ଢୁକି ଯାଇଛେ ଆଉ ପାଏନ୍ ଢୁକି ଯିବାରନୁ ବୋଲିକିରି ଇନ ବି କେତେ କେତେ ପାଣି ଅଛେ ଏଟା? ହେଁ? ଇଆଡ଼େ ଦେଖୁନ୍। ହେଁ? ଆଚ୍ଛା, ଇତାର ଉପରେ ଛତ୍ ପକେଇଛନ୍? ଇତାର ଉପରେ ଛତ୍ ନାଇଁ ପକେଇ। ହେଁ? ଖାଲି ହେ ଟିକେ ଜାଗାକେ ଛତ୍ ପକେଇଛନ୍, ଇଟା ମାନକୁ କିଛି କାମ ନାଇଁ। ଇଆଡ଼େ କାମ ନି ହେବାର୍ ତାଲେ। ଦେଖିପାରୁଥିବେ, ଏଟା ମା ସମଲେଇ ମନ୍ଦିରର ଦୃଶ୍ୟ, ବଲାଙ୍ଗୀରରେ ଥିବାର ମା ସମଲେଇ ମନ୍ଦିରର ଦୃଶ୍ୟ, କେନ୍ତା ଅବସ୍ଥାରେ ଇହାଦେ ପାଣିଟା ରହିଛେ। ଇଆଡ଼େ ଦେଖେଇ ଦଉନ୍ କେନ୍ତା ପାଣି, ସବୁ ବାହାରର ପାଣି ମାନେ ଆସିକରି ଇନକେ ପହଞ୍ଚୁଛେ। ଏଟା ଆମେ ଆପଣମାନକେ ବଲାଙ୍ଗୀରରେ ଥିବାର ମା ସମଲେଇ ମନ୍ଦିରରୁ ଲାଇଭ୍ ଦେଖଉଛୁଁ। ଇନ ଅବ୍ୟବସ୍ଥା ଲାଗି, ପ୍ରଶାସନର ଅବହେଳା ଲାଗି ବୋଲିକରି ଆଜି ମା ମନ୍ଦିରରେ ଏନ୍ତା ବାହାରର ଡ୍ରେନ୍ ପାଣି ପଶି ଆସୁଛେ, ଯେନ୍ଟା କି ଆପଣ ଲାଇଭ୍ ମାଧ୍ୟମରେ ଦେଖିପାରୁଥିବେ କେନ୍ତା ମଇଲା ପାଣି ମାନେ ଇନ ଆସୁଛେ। ଏ ଦେଖୁନ୍, କେତେ ମଇଳା ପାଣି ମାନେ ଇନକେ ଆସୁଛେ। ଏଟା କାହାର ଲାଗି ଏ? ପ୍ରଶାସନ ଇନକେ ପାଖାପାଖି 1ରୁ 2 କୋଟି ଟଙ୍କା ଦେଇଥିଲେ। ସେ 1ରୁ 2 କୋଟି ଟଙ୍କା ଇହାଦେ 1 ଟଙ୍କାର ବି କାମ ଦେଖବାର୍ କେ ନି ମିଲବାର୍ ତାଲି, ଯେନ୍ଥିର୍ ଲାଗି ବୋଲିକରି ଇ ଜାଗାରେ ଏନ୍ତା ଅବସ୍ଥା ଦେଖବାର୍ କେ ଇହାଦେ ମିଲିଛେ। ଯେନ୍ କଥାକେ ନେଇକରି ଇନର୍ ତାଙ୍କର ମାର ଭକ୍ତ ମାନେ ଅସନ୍ତୋଷ ପ୍ରକାଶ କରୁଛନ୍। ଏଟା ଆମେ ଆପଣମାନକେ ଲାଇଭ୍ ଦେଖଉଛୁଁ ବଲାଙ୍ଗୀରରୁ। ଆଜ୍ଞା, କାଣା କହବେ, ମାଙ୍କର ମନ୍ଦିର ଭିତରକେ ବାହାରର ଡ୍ରେନ୍ର ପାଣି ପଶି ଆସୁଛେ? ନିଶ୍ଚିତ ଭାବେ ଇଟା ସବୁବେଲେ, ସବୁ ବର୍ଷ ବର୍ଷା ଆସଲା ବେଲେ ଇ ଗୁଟେ ନ ଟ୍ରବୁଲ, ଗୁଟେ ନ ପ୍ରୋବ୍ଲେମ ରହି ଆସୁଛେ। ବିଗତ ଦିନରେ ଛାତ ପଡ଼ି ଯାଇଥିଲା, ଆମେ ଆନ୍ଦୋଳନ ଫାନ୍ଦୋଳନ ବି କରିଥିଲୁ। ସେ ଆନ୍ଦୋଳନ ଦିନୁ ଦିନକେ ଗୁଟେ ରାଜନୈତିକ ମାହୋଲ ବନଲା ଆର୍ ସବୁ ରାଜନୈତିକ ଲୋକ ଆସିକରି ଇନ ମିଟିଂ ବି କଲେ, ବହୁତ ପ୍ରତିଶ୍ରୁତି ଦେଲେ। ଆର୍ ସେ ପ୍ରତିଶ୍ରୁତି ଦେବାର ଭିତରେ ପାଣ୍ଡିଆନ ଆଜ୍ଞା ବି ଆଇଥିଲେ, ଆରୁ ସେ ଇନ କିଛି ପଇସା ବ୍ୟବସ୍ଥା କରାଯାଇଥିଲା ଦେବୋତ୍ତର ଡିପାର୍ଟମେଣ୍ଟର ଇଥିରେ। ତ ଠିକ୍ ଅଛେ, ସେଟା ମନ୍ଦିରର ଡେଭଲପମେଣ୍ଟର ଲାଗି ଆସିଥିଲା, କିନ୍ତୁ କେତେ ଡେଭଲପମେଣ୍ଟ ହେଲା, ଇମ୍ପୋର୍ଟାଣ୍ଟ ସେଟା ଅଛେ। ଏବେ ଛାତ ଗୁଟେ ଭାଙ୍ଗିଗଲା, ଛାତକେ ବନେଇ ଦିଆଗଲା, କିନ୍ତୁ ଆମର ଡିମାଣ୍ଡ ଇଟା ଥିଲା ଯେ ମନ୍ଦିର ଦିନୁ ଦିନକେ ଡାଉନ ହେଇତେଲ ଯାଉଛେ, ବାକି ଚାରି ପାର୍ଶ୍ୱ ଉଞ୍ଚା ହେଇତେଲ ଯାଉଛେ, ପାଣି ସବୁବେଲେ ପାଣିର ଇଟା ରହୁଛେ, ତାର ବ୍ୟବସ୍ଥା ରହୁଛେ ଯେ ସବୁବେଲେ ଡାଉନକେ ଆସବା। ତ ରୋଡର ପାଣି, ଡ୍ରେନର ପାଣି ସବୁବେଲେ ମନ୍ଦିରକେ ପଶବା। ଇଟା ତ କମନ ଜିନିଷ ହେ। ଆମର ଇନର ଯେନ୍ ଇଞ୍ଜିନିୟର ମାନେ ଅଛନ୍, କଥାକଥିତ ଇଞ୍ଜିନିୟର ମାନେ, ଯେନ୍ ମାନେ ବଡ଼ ବଡ଼ ଭାଷଣ ମାରସନ୍, ସେମାନେ ଇ ଜିନିଷକେ ପ୍ରୋଜେକ୍ଟ କଲା ବେଲେ ସେ ସବୁ ଜିନିଷ ଧ୍ୟାନରେ ରଖବାର ଥିଲା। ସମସ୍ତଙ୍କୁ ବୁଲି ବୁଲି କରି ଦେଖାଗଲା ଯେ ସେ କାନ୍ଥିଟା ଫାଟିଗଲାନ, ଗମିରା ଗୃହରେ କ୍ରେକ୍ ସୃଷ୍ଟି ହେଲାନ, ତ ଆମେ ଛାତରେ ପକେଇ ଦେଇକରି ତୁମ ପଡ଼ି ଦେମା। ଏଦେ, ଇଆଡୁ ଯେନ୍ ଦୀପଘର ଥିଲା, ଦୀପଘର ଭାଙ୍ଗି କରି ହେନ୍ତା ଅବସ୍ଥାରେ ପଡ଼ିଛେ। ତ ମୋର୍ କହେବାର ମାନେ ଆମର ଉଦ୍ଦେଶ୍ୟ ଇଟା ଅଛେ ଯେ ଯେନ୍ ଜଗତ ଜନନୀ ମା ସମଲେଶ୍ୱରୀ ପୁରା ବଲାଙ୍ଗୀରକେ ମାନେ ଘଣ୍ଟ ଘୋଡ଼େଇ କରି ରଖିଛେ, ଆଜି ସେତାର ଘରେ ପାଏନ୍ ଢୁକିଛେ ଯେ ରକ୍ଷା କରବାର ଲୋକ କିଏ ନାଇଁନ। ତ ନିଶ୍ଚିତ ଭାବେ ଇଟା ଗୁଟେ ବହୁତ ଦୁଃଖର ବିଷୟ ଏ। ଆର୍ ଆମର ଇନ ଯେନ୍ ପ୍ରଶାସନିକ ଅଧିକାରୀ ମାନେ ଅଛନ୍, ଯେନ୍ ଦେବୋତ୍ତର ଡିପାର୍ଟମେଣ୍ଟ ଅଛେ, ସେ ନିଶ୍ଚିତ ଭାବେ ଇଥର ଲାଗି ଦାୟୀ ଏ। ଯେହେତୁ ଇନ ବାର ବାର କମ୍ପ୍ଲେନ କରାଯାଇଛେ, ବାର ବାର ଆନ୍ଦୋଳନ କରାଯାଇଛେ, ନୂଆ ମନ୍ଦିର ନିର୍ମାଣ କରବାର ଜାଗାରେ ଖାଲି ଛାତ ଗୁଟେ ପକେଇ ଦେଇକରି ତୁମ ପଡ଼ି ଦେଇଛନ୍। ସେମାନେ ନିଶ୍ଚିତ ଭାବେ ଜାନବାର କଥା ଯେ ଆଗାମୀ ଦିନରେ ବର୍ଷା ଆସୁଛେ, ଭୟଙ୍କର ବର୍ଷା ଭିତରେ ଯେନ୍ ପରିସ୍ଥିତି ସୃଷ୍ଟି ହେଇଥିଲା, ସେ ପରିସ୍ଥିତି ଫେର୍ ସୃଷ୍ଟି ହେବା। ଆମେ ଯଦି ଦେଖମା ବେଲେ ଇଟା ବର୍ଷା ମାସର ପହଲା ପହଲା ବର୍ଷା ହଉଛେ ବେଲେ ଚଲେ, ଇହାଦେ ଟିକେ ଟିକେ ଏନ୍ତା ବର୍ଷା ହଉଛେ ଯେ ଏତ୍କି ବେହାଲ ହେଇକରି ପଡ଼ିଛେ। ଆଗକେ ଆର୍ ବର୍ଷା ଅଛେ, ସେ ସମୟରେ କେନ୍ତା ହେବା ଦୃଶ୍ୟ? ଆଉ ଯଦି ଆମେ ଦେଖମା, ଭୋଟର କିଛି ମାସ ଆଗରୁ ଇନକେ ଭିକେ ପାଣ୍ଡିଆନ ଆଜ୍ଞା ଆସିଥିଲେ, ଇ ଜାଗାରେ ପ୍ରୋଜେକ୍ଟ ଲଗା ଯାଇଥିଲା, ପ୍ରୋଜେକ୍ଟକେ ପୁରା ତନ୍ନ ତନ୍ନ କରି ଦେଖିଥିଲେ। ଦେବୋତ୍ତର ବିଭାଗର ଯେ ମୁଖ୍ୟ ଆମର ଉପଜିଲ୍ଲାପାଳ ଆଜ୍ଞା, ସେଇ ଆଜ୍ଞା ତାଙ୍କୁ ବୁଝେଇଥିଲେ ସେଇ ବାବଦ ନେ। ଫିର ବି ଆଜିର ଦିନ ତକ ହେଟା ଗଲା, ସେଟାକେ ଆପଣ କେନ୍ତା ହିସାବରେ ଦେଖୁଛନ୍? ନିଶ୍ଚିତ ଭାବେ ଇଟା, ମାନେ ଯେତେବେଲେ ଗୁଟେ ପ୍ରୋଜେକ୍ଟ ଓପନିଂ ହେସି, ଓପନିଂ ହେଇ ସାରିଲା ପରେ ପଇସା ଆସି, ପଇସା ଆସି ସାରିଲା ପରେ କାମ ଷ୍ଟାର୍ଟ ହେବାର କଥା। ତ ଯେତେବେଲେ ଖାଲି ଛାତର କାମ କରି ଦିଆଗଲା, ଗୁଟେ ଥପାଥୁନା କାମ କରି ଦିଆଗଲା, ସେତେବେଲେ ଯାକି ସେତେବେଲେ ସନ୍ଦେହ ସୃଷ୍ଟି ହଉଛେ ଯେ ଆମେ ଯେନ୍ ମନ୍ଦିରର ସ୍ୱପ୍ନ ଦେଖା ଯାଇଥିଲା ବା ଇ ସବୁ ଅସୁବିଧାକେ ଦୂର କରବାର ଯେନ୍ ବ୍ୟବସ୍ଥା କରାଯାଇଥିଲା, ସେଟା ମାନେ ଅନ୍ଧାରରେ ହଜିଗଲାନ। ତ ଇ ବ୍ୟବସ୍ଥା ଇଟା ସବୁବେଲେ ହଉଥିବା, ଯେତେବେଲେ ତକ୍ ପବ୍ଲିକ ନାଇଁ ଜାଗ୍ରତ ହେବେ, ଯେତେବେଲେ ତକ୍ କ୍ୱେଶ୍ଚିନ୍ ନାଇଁ ପଚରାବେ, ଯେତେବେଲେ ତକ୍ ଦେବୋତ୍ତର ଡିପାର୍ଟମେଣ୍ଟ ତାର ମନମାନି କରି ଚଲେଇଥିବା। ଆଉ ନିଶ୍ଚିତ ଭାବେ ଆମର ବଲାଙ୍ଗୀରରେ ସମଲେଶ୍ୱରୀ ପାଟଣେଶ୍ୱରୀ ମନ୍ଦିର ବେଲେ ମାନେ ଆମର ଅଧିଷ୍ଠାତ୍ରୀ ଦେବୀ। ତ ବର୍ଷା ଆସିଗଲେ ସେମାନଙ୍କର ଟେନସନ୍ ଷ୍ଟାର୍ଟ ହେଇଯାଉଛେ। ଆପଣ ନିଜେ ଦେଖିଥିବେ ଯେ ଆମର ଯେନ୍ ଦଶମହାବିଦ୍ୟା ବସିଛନ୍, ଦଶମହାବିଦ୍ୟାଙ୍କର ତରା ତରାରୁ କ୍ରେକ୍ ଷ୍ଟାର୍ଟ ହେଇଗଲାନ। ସେ ତରାରୁ ଅଲରେଡି, ମାନେ, ଇଟା ଆସିଗଲାନ, ପାଣି ପଳେଇ ଆସୁଛେ, ସିଆଡ଼ୁ ଉପର ଆଡ଼ୁ ଗ୍ୟାପ୍ ହେଇଛେ। ତ ସେ ଡ୍ରେନ୍ ସୁବିଧା ହେଲା, ଇ ସବୁ ସୁବିଧା ହେଲା, ମନ୍ଦିରକେ ଟିକେ ହାଇଟ୍ କରବାର ଅଛେ। ତ ଇ ସବୁ ଜିନିଷ ମାନେ କରବା କିଏ? ଆଉ ସବୁଥିରୁ ବଡ଼ ବିଷୟ ହଉଛେ, ସବୁଥିରୁ ବଡ଼ ବିଷୟ ଏଇଟା ହଉଛେ ଯେ ଆମର ଦେବୋତ୍ତର ଡିପାର୍ଟମେଣ୍ଟରେ ଗୁଟେ କମିଟି ବନିଛେ। ଆପଣ ପଚରାବେ ବି, ଇତାର ପରେ ଆପଣ ଦେବୋତ୍ତର ଡିପାର୍ଟମେଣ୍ଟର ଯେ ଅଛନ୍ ବା ସବ୍ କଲେକ୍ଟର ଯେ ଇଥର ଚାର୍ଜରେ ଅଛନ୍, ସେ ତାଙ୍କୁ ପଚରାବେ ବି, ଗୁଟେ କମିଟି ବନିଛେ। ସେ କମିଟିରେ ଆବହମାନ କାଳରୁ କିଛି କିଛି ବ୍ୟକ୍ତି ଅଛନ୍ ଯେନ୍ ମାନେ କି ବୁଦ୍ଧିଜୀବୀ ଆନ୍, ତ ସେମାନେ ଅଛନ୍, ସେମାନଙ୍କର ସଜ୍ଞାରେ ନାଇଁ ନ ଯେ ନିକେ ସମଲେଇ ମନ୍ଦିର ଇ ଅବସ୍ଥାରେ ଅଛେ, କି ନରସିଂହ ମନ୍ଦିର ଇ ଅବସ୍ଥାରେ ଅଛେ, କି ଆଉ କେନ୍ ମନ୍ଦିର, ଯେନ୍ ଯେନ୍ ମନ୍ଦିର ଦେବୋତ୍ତର ଡିପାର୍ଟମେଣ୍ଟ ଅଣ୍ଡରରେ ଆସୁଛେ, ସେ ସବୁ ଯାକର ପ୍ରୋବ୍ଲେମରେ ଅଛେ, କିନ୍ତୁ ସେ କମିଟିର ସଜ୍ଞାରେ ନାଇନ ବା ସେମାନଙ୍କର ନେ ସୋର ନାଇନ ଯେ ଇ ସବୁ ଜିନିଷ ହଉଛେ ବୋଲିକରି। ତ ଯେନ୍ କମିଟି ଇ ସୁବିଧା ଅସୁବିଧାକେ କନେକ୍ଟ କରବାର ଲାଗି ବନା ଯାଇଛେ, ସେ କମିଟି ଏକା ସକ୍ରିୟ ନାଇନ। ସେ କମିଟି ଏକା ସକ୍ରିୟ ନାଇନ। ତ ନିଶ୍ଚିତ ଭାବେ ସେ କମିଟିର ପରିବର୍ତ୍ତନ ବି ନିହାତି ଦରକାର ଅଛେ। ଆର୍ ସେଥିର ଲାଗି ବଲାଙ୍ଗୀରର ଭକ୍ତଗଣ ଆବାଜ ଉଠାବାର କଥା। ଯେନ୍ କମିଟି କୋଲାପ୍ସ ହେଇକରି ବସିଛେ, ଖାଲି ଘରେ ଚୌକିରେ ବସଲେ ନାଇଁ ହୁଏ। କମିଟିର ଯଦି ମେମ୍ବର ଅଛନ୍, ମୁଇଁ ଡାଇରେକ୍ଟଲି କହୁଛେଁ ସେ କମିଟିର ମେମ୍ବର ମାନଙ୍କୁ ଯେ ଆପଣ ମାନଙ୍କର ନୈତିକ କର୍ତ୍ତବ୍ୟ ଅଛେ ଯେ ଇ ମନ୍ଦିର ମାନକେ କାଣା ହଉଛେ କାଣା ନାଇଁ ଜାନବାର ଲାଗି, ଆର୍ ସେ ଜିନିଷଟା ପ୍ରଶାସନକେ କହେବାର ଲାଗି, ଆଉ ସେଟାକେ ନେଇକରି ଡିସିଜନ ନେବାର ଲାଗି। ତ ଆପଣ ମାନେ ଯେନ୍ କମିଟିରେ ଅଛନ୍, ସେ କମିଟି କାମ କାଣା କରୁଛେ? ନିଶ୍ଚିତ ଭାବେ ଏଇଟା ଗୁଟେ ପ୍ରଶ୍ନର ବିଷୟ ହେ। ଆର୍ ମୁଇଁ ଡାଇରେକ୍ଟ ଆପଣଙ୍କର ଚ୍ୟାନେଲ ମାଧ୍ୟମରେ କଲେକ୍ଟର, ସବ୍ କଲେକ୍ଟର ଆଜ୍ଞାଙ୍କୁ ମୁଇଁ ନିବେଦନ କରମୁ ଯେ ଆମେ ଯେନ୍ ଭକ୍ତଗଣ ତରଫରୁ ନିବେଦନ କରମୁ ଯେ ଇମିଡିଏଟଲି ସେ କମିଟିକେ ଡେଷ୍ଟ୍ରୟ କରାଯାଉ, ସେଟାକେ ଭାଙ୍ଗି ଦିଆଯାଉ। ଆଉ ଯେନ୍ ଯେନ୍ ମାନେ ଭଲ୍ ଭଲ୍ ବ୍ୟକ୍ତି ମାନେ ଅଛନ୍, ଯେନ୍ ଯେନ୍ ମାନଙ୍କର ଦରଦ ଅଛେ ମନ୍ଦିର ମାନଙ୍କର ପ୍ରତି, ସେମାନଙ୍କୁ କମିଟିରେ ସାମିଲ କରି କରି ଗୁଟେ ନୂଆ କମିଟି ଗଠନ କରାଯାଉ। ତାରପରେ ଯାଇକିରି ଇ ସବୁ ଜିନିଷର ସମାଧାନ ହେଇପାରବା, ନାଇଁହେଲେ କେବେ ବି ହେଇ ନାଇଁ ପାରେ। ନିହାତି ଭାବରେ ଦେଖୁନ୍ କି ଇ ଯେନ୍ ବାହାରର ପାଏନ୍ଟା ଭିତରକେ ଆସୁଛେ ବଲାଙ୍ଗୀରର ମା ସମଲେଇ ମନ୍ଦିର ଭିତରକେ, ଇତାକେ ନେଇକରି ଇହାଦେ ବହୁତ ସାରା ପ୍ରଶ୍ନ ଉଠୁଛେ କି ପଇସା ଆସିଛେ, ପଇସା ନି ହେବାର। ଇଆଡ଼େ ଦେଖି ପାରୁଥିବେ, ମା ଯେନ୍ ଅଛନ୍ ସେଇ ଭିତରେ ଇହାଦେ ସେଇ ପାଣି ମାନକେ ବାହାର କରାଯାଉଛେ। ଆଜିର ଇ ଅବସ୍ଥା କାଁ ହେଲା ଯେ ଇ ଜାଗାରେ ପଇସା ଦିଆ ହେଇଛେ କାମ କରବାର ଲାଗି, ବାକି ସେଇ କାମଟା ଆଜିର ଦିନ ତକ ହେଇ ନି ପାରୁଛେ। କାଁ ହେଲା ଯେ ଯେନ୍ଥିର୍ ଲାଗି ବୋଲିକରି ଇ ସମସ୍ୟା ଦେଖେଇଛେ। ଇଟା ହଉଛେ ମୁଖ୍ୟ ସମସ୍ୟା। ପଇସା ଆସିଛେ, ବାକି ପଇସାଟା କାମେ ନି ଲାଗବାର ନୁ ଏନ୍ତା ସମସ୍ୟା ଦେଖବାର କେ ମିଲୁଛେ, ଯେନ୍ଥିର୍ ଲାଗି ଅସନ୍ତୋଷ ପ୍ରକାଶ କରୁଛନ୍ ମାଙ୍କର ଭକ୍ତ, ମାଙ୍କର ପିଲାମାନେ। ଇ ଖବରକେ ପାଇକରି ବହୁତ ସାରା ଭକ୍ତ ଇନକେ ପଲେଇ ଆସିଛନ୍, ଇନର ବ୍ୟବସ୍ଥା କରବାର ଲାଗି, ଇଟାକେ ଦେଖବାର ଲାଗି। ଇହାଦେ ଜଣେ ଭକ୍ତ ଅଛନ୍ ଆମର ସାଙ୍ଗେ। କାଣା କହବେ, ଇ ପ୍ରକାରର ଏନ୍ତା ରହିଛେ, ବାହାରର ପାଣିଟା ଇନକେ ପଲେଇ ଆସୁଛେ? ଜୟ ମା ସମଲେଇ। ଆର୍ ଏତେ ଦୁଃଖ ଲାଗୁଛେ ଯେ ଯେନ୍ ମାଙ୍କର ନିକେ ଆସିକିନା ଆମେ ଗୁହାରି ପ୍ରାର୍ଥନା କରସୁଁ, ସେ ମାଙ୍କର ମନ୍ଦିରେ ପାଣି ପୁରା ଫୁଲ ହେଇକିନା, ଆଉ ଆମର୍ ଗୁଡ଼ର ପାଣି ଯାଇକିନା ମାଙ୍କର ମନ୍ଦିରେ ଛୁଉଁଛି। ଇତାରନୁ ଆଉ ଦୁଃଖର କଥା କାଣା? ଯେନ୍ ମାଙ୍କର ପାଦୁକା ଆମେ ପିଉଛୁଁ, ଆମର୍ ଗୁଡ଼ର ପାଣି ମାନେ ମାଙ୍କର ପାଖକେ ପଲଉଛି। ଇତାର ଉପରେ ପ୍ରଶାସନ ପୁରା ଧ୍ୟାନ ଦେବାର କଥା। ଏହା ତ ଡ୍ରେନ୍ ପାଣି, ତାପରେ ସବୁ ଆଡ଼ର ପାଣି ଆସିକିନା ମାଙ୍କର ଭିତରକେ ଢୁକୁଛି। ପ୍ରଶାସନକେ ଗୁଟେ ନ ଅନୁରୋଧ, ଇତାର ଉପରେ ଭଲସେ ଇଟା କରାଯାଉ, ଇଟା ମରାମତି କରାଯାଉ। ମନ୍ଦିରରେ ଖାଲି ଦଶହରା ମାସେ ଆସିକିନା ମାଙ୍କୁ ଗୁହାରି କଲେ ନି ହୁଏ, ମାଙ୍କର ମନ୍ଦିର ଉପରେ ବି ଧ୍ୟାନ ଦେବାର କଥା। ନିହାତି ଭାବରେ ଆପଣ ଦେଖିପାରୁଥିବେ କି ଇନ ଯେନ୍ ପ୍ରକାରର ପାନିଟା, ବାହାରର ପାନିଟା ଭିତରକେ ଢୁକି ଆସିଛେ, ଇଟାକେ ନେଇକରି ବହୁତ ସାରା ପ୍ରଶ୍ନ ଉଠୁଛେ। ଆଉ ଯେନ୍ ପ୍ରଶାସନିକ ଅଧିକାରୀ ଆଜ୍ଞା ମାନେ ଅଛନ୍, ସେଇ ଆଜ୍ଞା ମାନଙ୍କୁ ଆମର ଅନୁରୋଧ ରହୁଛେ କି ଇହାଦେ ଯେନ୍ ଇ ପ୍ରକାରର ଏତ୍କି କମ୍ ପାନି ବର୍ଷି କରି ବି ଏତ୍କି ବହୁତ ପାନି ଇ ଜାଗାରେ ଜମା ହେଇଯାଉଛେ, ସେ ଜିନିଷଟାକେ ଧ୍ୟାନ ଦେବେ ବୋଲିକରି, ଆଉ ଯେନ୍ ପଇସାଟା ଆସିଛେ, ସେଇ ପଇସାଟା ଇ ମାଙ୍କର ମନ୍ଦିରରେ କାର୍ଯ୍ୟକାରୀ ହଉ, ଆଉ ଭଲସେ କାର୍ଯ୍ୟକାରୀ ହଉ, ଇନ ଡ୍ରେନେଜର ସୁବିଧା ରହୁ, ଇନ ଭିତରର ପାନି, ବାହାରର ପାନି ଭିତରକେ ନି ଆସିକରି ଭିତରର ପାନି କେନ୍ତା କରି ବାହାରକେ ଯିବା, ସେ ସବୁ ସୁବିଧା କରାଯାଉ। ଯଦି ଆମେ କଥା କହମା ବେଲେ ବହୁତ ସାରା ଜାଗାରେ ଦୁର୍ନୀତି ହଉଛେ, ସେଟା ବି ଖବର ପ୍ରସାରଣ ହଉଛେ, ସେଇ ଖବର ବି ଲୋକଲୋଚନକେ ଆସୁଛେ। ବାକି ସେଟା ତ ଲୋକଙ୍କର କଥା ରହୁଛେ, ସେଇ ଲୋକ ମାନକେ ଇହାଦେ ଛାଡ଼ି ଦେଇକରି ମାକେ ବି ନି ଛଡ଼ା ଯିବାର, ସେହି ଦୁର୍ନୀତି କାର୍ଯ୍ୟକ୍ରମରୁ, ସେଇ ଅବହେଳା କାମରୁ। ସେଥିର୍ ଲାଗି ବୋଲି ଆପଣମାନଙ୍କୁ ଅନୁରୋଧ କରୁଛୁଁ, ଆପଣ ପ୍ରଶାସନିକ ଅଧିକାରୀମାନଙ୍କୁ ଅନୁରୋଧ କରୁଛୁଁ କି ଆପଣମାନେ ଦୟା କରି ଇନ ଯେନ୍ ପଇସାଟା ଆସିଛେ, ଇନ କାର୍ଯ୍ୟକାରୀ ହଉ, ଆଉ ଇନର କେନ୍ତା କରି ଏଇ ଯେନ୍ ଅବ୍ୟବସ୍ଥା ରହିଛେ, ସେ ଅବ୍ୟବସ୍ଥା କେନ୍ତା ବ୍ୟବସ୍ଥା କରବେ, ସେ ଉପରେ ଟିକେ ବିଚାର କରବେ। ଇ ଉପରେ ଆପଣମାନଙ୍କର ମତାମତ କାଣା ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।